ଜୟ ବଜରଙ୍ଗ ବାଲି ବାବା କି ଜୟ ହୋ। ଇଟା କିନି ଆମର୍ ଗାଁର୍ ବାଟେ ଅଛେ ଇ ହନୁମାନ ଗୁଡ଼ି। ଆର୍ ହନୁମାନ ଗୁଡ଼ି ନିକେ ତମେ ଯାଣା ବି ଭାବିକରି ଯିବ, ମନସ୍କାମନା ପୁରା ପୁରା ହେସି। ପୁରାପୁରି ସତ୍ ଏ, ଜାନ୍ଲାଟା ବିର୍ଲାଟା। ଆର୍ ହେଟା କାଣା ମହାପୁରୁ କି ଆର୍ ପରୀକ୍ଷା ଉରୀକ୍ଷା କିଛି ନାଇନ, ପୁରା ସତ୍ ସତ୍ ଗୁଡ଼ି ଏ। ଆର୍ ଇଟା ଆମର୍ ଗାଁନୁ ଦେବାହାଲ୍କେ ଗଲା ବାଟେ ଅଛେ କିନି ଇ ମନ୍ଦିର୍ଟା, ଆରୁ ପୁରା ସତ୍। ଏଟା କିନି ବେଲହୁର୍ ବେଲିଆ ମୁଇଁ ବନେଇଛେଁ ପିଠା। ସକାଲେ ବନେଇ ନାଇଁ ପାରଲି, ଚାଉଲ୍ ବିରି ବାଟି କରି ରଖିଦେଇଥିନି। ଆରୁ ଇଟଲି ଗନେ ବନେଇ ଦେଇଥିନି, ପ୍ରିୟା ଖାଏଲା। ଆରୁ ଇଟା ଥିଲା, ଯେତେ ଅଗଲି ଯାଇଥିଲା ଥିଲା, ଉସ୍ତା ନାଇଁ ଥାଇ ବେଲେ କେନ କରିବେ, ମୁଇଁ ଯାଇଥିଲି ବତାଇବିରା, ହେଥିର୍ ଲାଗି କିନି ବେଲ୍ ବୁଡ଼ାକେ ଇଟା ବନେଇ ନଉଛେଁ ପିଠା। ଆରୁ ଲଦି ଦେମି ଇଟା, ତାର୍ ମାନେ ରୁକିଦେଲି କଢ଼େଇକି, ତେଲ୍ ଟିକେ ଦେଇକରି ଭାତ୍ ହେଇ ସାରିଲା ପରେ, ଆରୁ କର୍ମି କର୍ମି ବୋଲିକରି ସୋର୍ ବି ନାଇଁ ହଉଥି ବେଲେ ନାଇଁ କରିଥି, ହେଥିର୍ ଲାଗି କରିକରି। ଏଇଟା ତେଲ୍ ଟିକେ ଦେଇଦେସି ବେଲେ କିନି ଛାଡ଼ବା। ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ମୁଇଁ ପୁଷ୍ପାଞ୍ଜଳି ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ପୁଷ୍ପାଞ୍ଜଳି ସମ୍ବଲପୁରୀ ଭ୍ଲଗ୍କେ। ଆମେ ତ ଭଲ୍ ଅଛୁ, ଆଶା କରୁଛୁଁ ଭଗବାନଙ୍କର ଦୟାନୁ ଆପଣମାନେ ବି ସଭେ ଭଲ୍ ଥିବେ। ଇଟା ସକାଲୁ ସକାଲୁ ମତେ ଟିକେ ଭଲ୍ ନାଇଁ ଲାଗୁଥାଇ, ବେଲେ ଭଲ୍ ତ ନାଇଁ ଲାଗବାର୍, 3 ଦିନ୍ ହେଲାନ ବଡିଟା କଣ୍ଡିସନ୍ଟା ବହୁତ ବିଗଡ଼ି ଯାଇଛେ। ବାକି ନାଇଁ କଲେ କିଏ କରବା? ଆରୁ ସକାଲୁ ଇଟା କିନି ମୁଇଁ କାଟୁଛେ ବନ୍ଧାକୋବି, କିରଣ ବାପା କାମ୍ କରି ଯିବେ ବେଲେ କିନି ପ୍ରିୟା ଭାତ୍ ରାନ୍ଧୁଛେ। ଆର୍ ତାପରେ କିନି ଦୁଆର୍ ଟିକେ ବଣ୍ଢେଇ ଦେଲେ, ମୁଇଁ ତ ବଣ୍ଢେଇ ନାଇଁ ପାରି, ଲୁଇ କରିବି। ଆରୁ କାଲିକା ଭିଡ଼ିଓ ନାଇଁ ଗଲା, ହେଥିର୍ ଲାଗି ବୋଲି ଭଲ୍ ନାଇଁ ଲାଗ୍ବା, ବିଲକୁଲ୍ ଭଲ୍ ନାଇଁ ଲାଗ୍ଲା ବେଲେ କିନି ଭିଡ଼ିଓଟା କରି ନାଇଁ ବୋଲେ କାମ୍ କବାର୍ ଯାଇ ସେଲା ରେତା କରି କରିଦଉଛେଁ। ଆରୁ ଇଟା ବନ୍ଧା ଆନିଥିଲେ କାଲିରକା, ବୋଲେ ପରଦିନ ଆନିଥିଲେ। ବେଲେ ଇଟା କିନି ତରକାରୀ କରମି, ଆର୍ କିରଣ ବାପା ଯିବେ, କାମ୍ କରି ଯିବେ ବେଲେ କିନି ଭୋରକୁ ଭୋରକୁ ଟିକେ ନାଇଁ କରିଦେଲେ ନାଇଁ ହୁଏ। ଛୁଆ ଲୋକ୍ ଏନ୍ତା କବାର୍ ମାନେ ନାଇଁ କରି ଚାଉଲ୍ ଯୁଡ଼େ ଲଗେଇ ଦେବା, ଯିବାର୍ ଖଟେ ଗୁଡ୍ ଗୁଡ୍ ଥିଲା, ବହି ଖାତା ବହରେଇ କରି ବସିଥିବା। ବେଲେ କିନି ଲୋକ୍ କରବାକେ ବାଧ୍ୟ। ଏଇଟା ଦୁଆରେ ବସିକରି କାଟୁଛେ ତୁନ୍ ଶାଗ୍ ଆର୍ ରାନ୍ଧି। କିରଣ ନାଇନ 2 ଦିନ୍ ହେଲାନ, ତାକର୍ କଲେଜ୍ ଉପରେ ଫଙ୍କସନ୍ ହଉଛେ କି କାଣା ସ୍ପୋର୍ଟସ୍ ହଉଛେ କି କାଣା ହଉଛେ ଯେ ବୁଆ ପଲେଇଛେ। ମନା କଲେ ବି କାଲିକା ମୋର୍ ଦିହି ଭଲ୍ ନାଇନ ରେ ପୁଅ, ନାଇଁ ଯା ବି ବୋଇଲି, ନାଇଁ ମାନଲା, ପଲାଲା। ଆରୁ ଫେର୍ ଫୋନ୍ କରୁଛେ, ଭଲ୍ ହେଇଛ, କେନ୍ତା ଲାଗୁଛେ ବୋଲଛେ। ବୁଆ କହି ଚିନ୍ତା ଅଛେ ତ, ତୁଇ କାଇଁ ଯାଉଛୁ? ନାଇଁ ସେ ନାଇଁ ଏକା ମୁଇଁ ଯିମି, ଏକା ଯିମି ବୋଲା କଲେଜ୍ ଥି। ଏମାନେ ରାତି ଶୁଇଛନ୍, ବୁଆ ମଚା ଜଗି ଯାଇଥିଲା କଲେଜ୍କେ। ଆରୁ କାଁ କଲେଜ୍କେ କିଏ ଚୁରାବା କାଣା ହେବା ଯେ, ନାଇଁ ହେନ୍ତା ନାଇଁ, ଛୁଆମାନେ ରହେସନ୍, କାମ୍ କୁମି କରସନ୍ ହେନ୍ତା ଏ। ବେଲେ ପାଖର୍ ଲୋକ୍ ତ ହେଥିର୍। ଆରୁ ପଢ଼ି ଯାଇଥିଲା, ପଢ଼ି କରି ଆଏଲା, ଆସ୍ଲା ଯେ 1 ସେକେଣ୍ଡ ଘରେ ନାଇଁ ରହି ଆରୁ ପଲାଲା। ଆଜ୍ ସକାଲେ ବି କିନି ଆସ୍ଲା କିରଣ, ଆରୁ ଗାଧବା ଲାଗି ଯାଇଥିଲା। ଆର୍ ନାଇଁ ଗାଧି, ଆରୁ କିନି ହେଟା ବେଗ୍ ଥି କପଡ଼ା ଲତା ସବୁ ଧରିକରି ବିଚରା ପିଲା ଭାଗା। ଏଟା ମୁଇଁ କିନି ମସଲା ବାଟୁଛେ। ଆରୁ ଇଆଡ଼େ ଆଗାଡ଼େ ଦେଖୁନ୍, ଖୁରି ଚୁଏଲ୍ ସାମ୍ନା ଥି ଖୁରି ଥି ବିରି ଅଛେ ଏଟା। ଆର୍ ବିରି ବତୁରେଇଥିନି ମୁଇଁ ବୁଧବାର୍ ଦିନେ, ବୁଧବାର୍ ଦିନେ ମୁଇଁ ସବୁ ଚାଉଲ୍ ବିରି ବାଟି ନାଇଁ ପାରଲି। ତାର୍ ମାନେ ଦିହି ଭଲ୍ ନାଇଁ ଲାଗ୍ଲା ବେଲେ କିନି ବାଟି ନାଇଁ ପାରଲି। ଆରୁ ହେଟା ଖାଲି ଟିକେ ନ ଯାହା କଲି, ତାର୍ ମାନେ ବାଟିଥିନି, ପିଠା ବନେଇଥିନି। ଆରୁ ହେଟା ଚାଉଲ୍ ବି ରହେଲା, ବିରି ବି ରହେଲା ବେଲେ କିନି ପ୍ରିୟା କାଁ କରିଛେ କହେମି, ବିରିକେ ନେଇକରି ଚୁଆନ ରଖିଦେଇଛେ। ଇ ବା କାଁ କରି ଫିକିନେ, ମୋର୍ ଏତେଟେ ବିରି ଅଛେ ବୋଲିକରି କହେଲି। ଫିର୍ ଘେ ଧୁଇ ଧୁଆ ଦେଲି, ନାଇଁ ଗୋ ମା, ଫେପଲ୍ ବାଗିର୍ ହେଇଯାଇଛେ ବେଲେ, ବିରି ତ ବୁତୁରାଲେ ଫେପଲ୍ ବାଗିର୍ ହେଇଯିବା। 2 ଦିନ୍ ରହିଗଲେ ବେଲେ କିନି ହେଟା ଫିର୍ ଘେ ଆନ୍ଲି। ଆରୁ ଫିର୍ ଇଟା ବାଟୁଛେଁ। ବେଲୁଗା ଚକେଲ୍ ଚୁକଲା କରିଥିଲେ ହେଇଥିତା, ବାକି ମୁଇଁ ବେଲୁଗା ଚକେଲ୍ କରି ନାଇଁ ପାରଲି। ହେଥିର୍ଲାଗି। ଆର୍ ଇଟା ଭଲ୍ ନାଇଁ ଲାଗୁଥିଲେ ବି ଯେନ୍ଥି ବି ରଗଡ଼ି ଦେସିଁ, କାଏ ଦରବଟା ଫିକି ନେମା ବୋଲିକରି ମୁଇଁ ବାଟୁଛେଁ। ଇଟା ଚାଉଲ୍ ତ ଯୁଡ଼େ ବାଗିର୍ ରଖବି, ଯୁଡ଼େ ବିରି ଏ। ବାଟି ନେସି, ସୁଜି ସୁଜା ମିଶେଇକରି ଇଟିଲି ଉଟଲା କରିନେମି ବୋଲୁଛେଁ। ସାଙ୍ଗେ ସାଙ୍ଗେ ବାଟଲାଟା ଟିକେ ଭଲ୍ ନାଇଁ ହୁଏ, ହେଲେ ବି ଯେନ୍ତା ହେଲେ ଜଣେ ହେଲେ କରିନେମି ବୋଲିକରି କହୁଛେଁ। ଆର୍ କିରଣ ବାପା କିନି ପଲାଲେ କାମ୍ କରି ବେଲେ କିନି ଦେଖୁନ୍ ତରକାରୀଟା ନାଇଁ ହେଇଥାଇ ଆରୁ ପଲାଲେ କେନ୍ ବେଲେ ହରବର ହରବର ବେଲେ କେନ ପାରବ ହେଲେ ତରକାରୀ। ଆଗରୁ ପାଏନ୍ ପୁନି ବସେଇଥିଲେ, ଭାତ୍ ହେଇଥିଲେ ହେଇଥିଲା ତରକାରୀ, ଆର୍ ସିଝା ହେଇଥିଲା ଆର୍ ତରକାରୀ ନାଇଁ ହେଇଥି ଆର୍ ପଲାଲେ। ଏଇଟା ମୁଇଁ ରାନ୍ଧ୍ମି ତରକାରୀ ଏଇଟା। ଆରୁ କେନ୍ତା କରି ରାନ୍ଧୁଛେଁ, ତେଲ୍ ତୁଲା ଦେଇକରି, ମସଲା ମସଲି ଦେଇକରି, ସାଧା ସିମ୍ପଲ୍ ଯେନ୍ଟା ରାନ୍ଧସନ୍, ବନ୍ଧାକୋବି ଆର୍ ଆଲୁ। ପ୍ରିୟା ଆଲୁ ଦେଲେ ନାଇଁ ଖାଏ, ଆରୁ ବାଇଗନ୍ ଦେମି ବୋଲିକି ଆର୍ ବିଲକୁଲ୍ ନାଇଁ ବୋଲା। ଆର୍ ତାର୍ ବାପା ପଲାଲେ, ନାଇଁ ରାନ୍ଧିଥେ ବେଲେ କିନି ମୁଇଁ ବାଇଗନ୍ ବି ନାଇଁ ଦେଇନ। ଆରୁ ବାଇଗନ୍ ଟିକେ ଦେଲେ ଲଟର୍ ପଟର୍ ହେସି, ବାକି ନାଇଁ ବୁଝଲେ ଘରର୍ ଲୋକ୍ କାଣା କି ହେଲେ ବାଇଗନ୍ ଦେଇକି ରାନ୍ଧବ। ପାତଲ୍ଘଣ୍ଟାକେ ଦଉଛେଁ ହୁଟକୁରି, ହୁଟକୁରି କି କାଁ କୁରି ବଲସନ୍। ଭିଡ଼ିଓ ଭଲ୍ ଲାଗ୍ବା ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ, ବେଲ୍ ଆଇକନ୍କେ ବଜେଇ ଦେବେ, ଏନ୍ତା କି ମୁଇଁ ଯେନ୍ ଭିଡ଼ିଓ ଅପଲୋଡ଼ କଲେ ନୋଟିଫିକେସନ୍ଟା ଆପଣମାନଙ୍କର ନିକେ ପହେଲା ପହଞ୍ଚିବା। ଆରୁ ଭିଡ଼ିଓ ତ କେନ୍ ଦିନ ମନ୍ ନାଇଁ ଲାଗଲେ ଦେଇ ନାଇଁ ପାରୁଛେଁ, ଭଲ୍ ନାଇଁ ଲାଗଲେ, କେନ୍ ଦିନ ଭଲ୍ ଲାଗଲେ ଦେଇ ପାରୁଛେଁ। ଏଟା ରାତିର୍ ବେଲିଆ ଆର୍ ମୁଇଁ କିନି ଭଏସ୍ ଓଭର୍ କରୁଛେଁ ଏଟା। ଆର୍ ଦିନ୍ ବେଲିକା କର୍ମି ବୋଲିକରି ଫେର୍ ଯିବାର୍ ଅଛେ ବତାବିରା। ଦେଖୁନ୍, ଏଇଟା ଗୁଟେ ମୁସିବତ୍ ଏ। ଆରୁ ଦେଖୁନ୍, ଜଣେକର୍, ଆପଣମାନେ ମତେ କମେଣ୍ଟ କରି କରି କହେବେ, ଜଣେକର୍ ପଏସା ଯଦି ଜଣକର୍ ଆକାଉଣ୍ଟକେ ଯାଉଛେ, ଜଏଣ୍ଟ ଆକାଉଣ୍ଟ ଥିଲା, ଆରୁ ସେ କିନି କାଣା କରିଛେ, ଥରେ ମୁଇଁ ତାହାକେ ଦେଇଛେ 6000 ଟଙ୍କା ଉଠେଇ କରି। ସେତେବେଲେ ସେ ଜାନବାର୍ କଥା ଯେ ତାର୍ ଆକାଉଣ୍ଟଟା ଫିର୍ ଇଏ ଆଧାର ସିଡ୍ୟୁଲ୍ ଯଦି ହେଇଛେ ଇ ଆକାଉଣ୍ଟ ଥି ବେଲେ ସେ ଦୁସରା ଆକାଉଣ୍ଟ ଖୋଲବାର୍ କଥା। ବାକି ସେ କାଣା କରିଛେ କି ଥରେ ତ ଦେଇଛେ 6000 ଟଙ୍କା ସେତେବେଲକେ, ବେଲେ କିନି ଇହାଦେ ଫିର୍ ଦେବା, ବେଲେ ମୋର୍ ଖାତା ଥି ଥୁଆ ରଖୁଛେ ପଏସା। ତାର୍ ମାନେ ଉଠେଇକରି ମତେ ପଏସା ଦେବା ବୋଲିକରି ନିକେ। ସେ ଭିତ୍ରେ ଆସୁଛେ ବ୍ଲକ୍ ନ ଇଟା କହିକରି ଯାଉଛେ, ବାକି ମୁଇଁ ନାଇଁ ଜାନବାର୍। ଆଉ ମୋର୍ ଆକାଉଣ୍ଟ ଥି କେତେ କିସମର୍ ପଏସା ପଡ଼ିଛେ କିଏ ଜାନିଛେ। ଆରୁ ସେ କିନି ଇହାଦେ ଆସୁଛେ, ଏତେ ଲମ୍ବା ଲିଷ୍ଟ ଗୁଟେ ବୋଲୁଛୁ ଧରିକରି ଆସୁଛେ, ଆର୍ ମତେ 27,000 ଟଙ୍କା ଦେ ବୋଲଛେ। ମାଏଲାରେ, କେନୁ ଆନମି 27,000 ଟଙ୍କା? ସେ ମତେ ତ 27,000 ଟଙ୍କା ଦେ ଦେ ବୋଲଛେ। ସେ ଗାଁ ଯାକେ ଲୋକେ କହୁଛେ 27,000 ଟଙ୍କା ମୋର୍ ଖାଇଦେଇଛେ ବୋଲିକରି। ତାପରେ କାଣା ହେଇଛେ କିନି ମୁଇଁ ତାହେରେ ଦେଖଲି, ସେ ଲିଷ୍ଟ ଦେଖଲି, ଆର୍ ଆକାଉଣ୍ଟକେ ଚେକ୍ କଲି ଯେ ଟାଲି ନାଇଁ ଖାଇବାର୍, ବିଲକୁଲ୍ ଟାଲି ନାଇଁ ଖାଇବାର୍। ତାପରେ ନାଇଁ, ନାଇଁ, ମୁଇଁ ଇଟା, ମୁଇଁ ଇଥି ସମସ୍ୟାର ସମାଧାନ କରି ନାଇଁ ପାରେ ବୋଇଲି, ଆର୍ ବ୍ଲକ୍କେ ଗଲି। ସେଟା ହଉଛେ ଭତ୍ତା ପଏସା। ବ୍ଲକ୍କେ ଗଲି ବେଲେ କିନି ସେଟା, ତାପରେ ସେନେ ଚେକ୍ କଲାକେ ସେ ପଏସା ନାଇଁ ସେ ସେଟା। କେନୁ ଆନମି ଆର୍ ଦେମି କହ? ସେଥିର୍ଲାଗି ସେ ଝାମେଲା ଝାଟି। ମୁଇଁ ଭିଡ଼ିଓ, ତାର୍ ମାନେ ହେଥିର୍ଲାଗି କିନି ହରବର ହରବର ରାନ୍ଧି କରି ନିକେ, କେନ୍ତା କରି ଯିମି ବୋଲି କରି ନିକେ ଇଟା ରାନ୍ଧୁଛେଁ ଇଟା ଜଲ୍ଦି ଜଲ୍ଦି। ଆରୁ ସେ ଆସିକରି ନିକେ ମତେ ଝାମେଲା। କାଁ କରବୁ କହ? ଏଟା ଦେଖୁନ୍, ମୁଇଁ ବ୍ଲକ୍ ଅଫିସ୍ ନ କାମ୍ ସାରିଲି ଏଟା। ଆରୁ ଏକାଉଣ୍ଟ ସବୁ ଚେକ୍ କରାଲି, ଆରୁ ସେ ଯେନ୍ ଆଜ୍ଞା ଭତ୍ତା ଯେନ୍ ଇଟା କରସନ୍, ସେ ଆଜ୍ଞା ନ ସବୁ ଟାଲି କରାଲି। ଆର୍ ତେହେର ଏଇଟା କିନି ମୁଇଁ ପଲେଇ ଆଇଲି ବତାବିରା ମାନେ ମେଡିକାଲ୍ ଷ୍ଟୋର୍, ବିପିନ୍ ମେଡିକାଲ୍ ଷ୍ଟୋର୍ ନ ଏଇଟା କିନି ବସିଛେଁ, ମେଡିସିନ୍ ଘିନଲି। ଆରୁ ମୁଇଁ ବସ୍କେ ୱେଟ୍ କରିଛେଁ ଏଇଟା ଘରକେ ଯିବାର୍ ଲାଗି। ଆରୁ ଏଇଟା ବସିଛେଁ ମୁଇଁ। ଆର୍ ବସ୍ ତ ଥି ନାଇଁ ଯେ ଅଟୋ ଗୁଟେ ଆସ୍ଲା ବେଲେ କିନି ଅଟୋକେ ପଚରାଲି, ଆର୍ ଏଇଟା ଅଟୋ ଥି ବସିକରି ମୁଇଁ ପଲେଇ ଆସିଛେଁ। ଏଇଟା ହେଲା ଆମର୍ ଅତାବିରା, ଏଇଟା ହାଇସ୍କୁଲ ସାମ୍ନା। हो जाएगा, पाँव उसका ऊपर रखना चाहिए। ଆର୍ ଇମାନେ ଏଇଟା ଯିମୁ ବେଲେ କିନି ଆସ୍ଲେ। ଆରୁ ମୁଇଁ ଏଇଟା ଦେଭାଲେ ଉତିରଲି, ଚାଲ୍ତେ ଚାଲ୍ତେ ଏଇଟା ପଲେଇ ଆସୁଛେଁ। ଆରୁ ଏଇଟା କିନି ଆମର୍ ହନୁମାନ ମନ୍ଦିର୍ ଏ। ଆର୍ ଜାଣା ଭାବବ ନିକେ, ଜାଣା ତମେ ମାନସିକ କରବ, ଆର୍ ହନୁମାନ ମନ୍ଦିର୍ ନ କିନି ସତ୍ ହେସି। ବାକି ବିଶ୍ୱାସ କରବାର୍ କଥା, ବିଶ୍ୱାସ ଥିଲେ ନିକେ ଭଗବାନ ସତ୍ ଥିସନ୍। ଆର୍ ମୁଇଁ ତ ଯାହା ଭାବସି, ଯାହା ଇଟା କରସି, ଆର୍ ସଭେ କହେସନ୍ ପୁରା ସତ୍ ସତ୍ ଆନ୍ ବଜରଙ୍ଗ ବଲି ବାବା। ଆରୁ ଇଟା କିନି ଦେବାଲ ଜହ୍ନାପରାର୍ ମଝି ଅଛେ ଇଟା। ବେଲେ ଆମର୍ ଗାଁନୁ ଆଇଲା ବେଲେ ବାଟେ ପଡ଼୍ସି ଇଟା, ଇଟା ବାଟେ ଅଛେ ଇଟା। ଆର୍ ପୂଜା ପାଠ୍ କରସନ୍, ସବୁ କରସନ୍। ଆଗରୁ କିନି ପଥରଟେ ଗାଡ଼ି କରି ଏନ୍ତା ଛୋଟ୍ କରି କରି କରୁଥିଲେ ଇଟା। ବାକି ଇଟା ମନ୍ଦିର୍ ବନା ହେଲାନ, 3-4 ବରସ୍ ବାକି ହେଇଗଲାନ ମନ୍ଦିର୍ ବନାବାର୍। ଆରୁ ପୁରାପୁରି ସତ୍ ଆନ୍, ପୁରା ବଜରଙ୍ଗ ବଲି ବାବା ପୁରା ସତ୍ ଆନ୍। ଯାହାକେ ବିଶ୍ୱାସ ଲାଗ୍ବା, ଭରସା ଲାଗ୍ବା, ଇଟା କରବା। ଆର୍ ଯେତେବେଲେ ବି ବାଟେ ଗଲେ କିନି ଜୁହାର୍ ନାଇଁ କଲା, ଜାଣା ଭାବି କରି ଯିବା କିନି ସେଟା ହେସି ଏକା ହେସି। ଆରୁ ପୁରା ସତ୍। ଇଟା ଆମ୍ ଗଛ୍ ଅଛେ, ଇଟା ଆମ୍ ଗଛ୍ ତଲେ ବି ଇଟା ଖୁଟାଟା ଯେନ୍ ଗଡ଼ା ହେଇଛେ ନିକେ, ଇଟା ଆଗରୁ ଥିଲା, ଇଟା ପୂଜା କରୁଥିଲେ ଆଗରୁ। ଆର୍ ମୁଇଁ କିନି ଦେଖୁନ୍ ଆମର୍ ଗାଁର୍ ଖେତ୍ ଖଲା ଇଟା କିନି ଧାନ୍ ଚାଉଲ୍ ମାନେ ପାଚ୍ଲାନ, ଅଧା କାଟିଲେନ, ମୁଇଁ ପଲେଇ ଆସିଛେଁ। ଖରା ଯେ ଟାଏଁ ଟାଏଁ କରୁଛେ, ଆଜକା ଇଟା ବାଦଲ୍ ପାଗ୍ ଫଟକାଲା କିନି ଖରା କରୁଛେ। ଆରୁ ମୁଇଁ ପଲେଇ ଆସିଛେଁ ଇଟା ଘରକେ ତାର୍ ମାନେ। ଆରୁ ମତେ କିନି ଟିକେ ଦେହଟେ ଦୁର୍ବଲ୍ ଲାଗୁଛେ ପୁରା, ଚାଲବାକେ ମନ୍ ନାଇଁ ଲାଗ୍ବା। ମନ୍ ନାଇଁ ଲାଗ୍ଲେ ବି ଦେଖୁନ୍ ଦୁସ୍ରା ଲୋକ୍ ଲାଗି ହିଁ କାମ୍ କରବାକେ ବାଧ୍ୟ ଏ। ଆରୁ ମୁଇଁ ଇଟା ଯାଇଛେଁ, ଆରୁ ଇଟା ମୁଇଁ ପଲେଇ ଆଇଲିନ। ଗୋଡ଼ ହାତ୍ଟା ମୋର୍ ବହୁତ୍ ପେନ୍ ହଉଛେ ତାର୍ ମାନେ, କାଁ କର୍ମା କହ। ଆର୍ ଇଟା ହେଲା ଆମର୍ ଗାଁ ନଲିଆ, କେନାଲେ ପାଏନ୍ ନାଇଁ ଆଏବାର୍ ବୋଲିକିନି ନଲିଆ ଥି ବି ପାଏନ୍ ଜହ ନାଇଁ ଆଏବାର୍। ଆରୁ ଇଟା ଏତ୍କି ପାଏନ୍ ଅଛେ, ତଲ୍ ଆଡ଼େ ଗାଧୁଛନ୍, ନାଇଁହେଲେ ଭିଡ଼ିଓ କର୍ମି ବୋଲିଥିନି, ବାକି ଭିଡ଼ିଓ ନାଇଁ କରିପାରଲି। ଆର୍ ପଲେଇ ଆଇଲି ମୁଇଁ ଘରକେ, ଘରେ କିନି ଇଟା ଟିକେ ପଙ୍ଖା ଚଲାଲି ଆର୍ ଶୁଇଥିଲି। ପୁରା ଦୁର୍ବଲ୍ ଲାଗିଯାଉଛେ। ଦୁର୍ବଲ୍ ଲାଗିଗଲା ବେଲେ କିନି ପୁରା ଇଟା ଉଣ୍ଡି ଦେଇଥିଲି ଟିକେ। ଆରୁ ଉଠ୍ସି ଆରୁ କାଁ କାଣା କର୍ମି ବୋଲିକରି, ଇଟା ଚଟନି ଚୁଟନି ଟିକେ ବାଟ୍ମି କି କାଣା କର୍ମି ଆର୍ ଖାଏମି, ଭାତ୍ ବୁତି ଅଛେ କି ନି କାଣା ଦେଖ୍ମି ବୋଲିକରି ଇଟା ଶୁଇଥିଲି। ଆର୍ ଫେନ୍ ଫୁନା ଚଲେଇକରି ଉଠୁଛେଁ ଇଟା ମୁଇଁ ଇହାଦେ। ଆରୁ ଚଷମାଟା ଇଟା ପିନ୍ଧବାକେ ପଡୁଛେ, କଣ୍ଟିନ୍ୟୁ କରବାକେ ପଡୁଛେ, କାଁ କରିକି ଆଁଖଟା କିନି ଗଡୁଛେ ଇହାଦେ। ଆଁଖଟା ବେଲେ କପାଲ୍ ନିକେ ଟିକେ ଲୁପ୍ ଲୁପ୍ ଟୁପ୍ ଟୁପ୍ କହୁଛେ ଇ କଥା କିନି, ବେଲେ କିନି ଆର୍ ଆଁଖ୍ ନିକେ ବି ଭଲ୍ ନାଇଁ ଲାଗ୍ବାର୍ ବେଲେ ଚଷମା ହେଟା ପିନ୍ଧୁଛେଁ। ଆରୁ ଇଟା ନାଇଁ କରିପାରଲିନ ଯେ କିଛି ନାଇଁ କରି, ଭିଡ଼ିଓ ବି ନାଇଁ କରି କି କିଛି ନାଇଁ କରି। ଆରୁ ଇଟା କିନି ମୁଇଁ ସେ ପିଠଉଟା ଯେନ୍ ଥିଲା ନିକେ, ଅଧା ତ ସକାଲେ ଇଟଲି କରିଦେଇଥିଲି, ଆର୍ ଯେତେ ଥିଲା ଇଟାକେ କିନି ଇଟା ଧନିଆ ପତର୍ ଆର୍ କଞ୍ଚା ମିର୍ଚା କାଟିକରି ଲଗେଇ ଦଉଛେଁ। ଓଏଲ୍ ନାଇନ, ଓଏଲ୍ ଥିଲା ଓଏଲ୍ ବି ଲଗେଇ ଦେଇଥିଲେ, ଓଏନ୍ ହେଇଥିତା, ବାକି ଓଏଲ୍ ନାଇନ, ହେଥିଲାଗି କଞ୍ଚା ମିର୍ଚା ଆର୍ ଧନିଆ ପତର୍ ଯେତେ ଅଛେ ସେଥି ଏଡ୍ କରବାକେ ପଡୁଛେ। ଏଟା କାଟି ଦଉଛେଁ। ଆର୍ ମିଶେଇ ଦେମି, ତେହେର କିନି ଘାଣ୍ଟି କୁଲି କରି ବସେଇ ଦେମି। ଏଟା କିନି କଢ଼େଇ ବସେଇ ଦେନି କଢ଼େଇ। ଆରୁ ଦେଖୁନ୍ କାଁ କାଣା କରୁଛେଁ ଯେ। ଆର୍ ତେଲ୍ ଦେଇଦେଇଛେଁ କଢ଼େଇଥି, ଆରୁ ଟିକେ ଇହାନି ଲଦିଦେମି। ଯେତେ ବିରି ଚାଉଲ ଯେତେ ଅଛେ ସବୁକେ ଦେଇଦେମି ଇହାଦେ। ଆର୍ ରୁକି ଦଉଛେଁ ଏଠା, ଡୁଆ ଡୁଆ କରି ଦେଇ ନାଇଁସି ବୋଲଛେଁ। ଆର୍ ଦୁଇଟା ତିନିଟା ପିଠା ବନେଇଥିଲେ ହେଇଥିତା, ବାକି ମୁଇଁ ନାଇଁ ପାରେ ଦୁଇଟା ତିନିଟା ପିଠା ବନେଇ, ମୋର୍ ପାଖେ ଟାଇମ୍ ନାଇଁନ। ଆର୍ ଅନ୍ଧାର୍ ଟିକେ ଇହାଦେ ହେଇ ବସଲାନ ବେଲେ କିନି ଗୁଟେ କରିନେସି। ଆରୁ ମୁଇଁ ହେନ୍ତା ବୋଲସି, ଗୁଟେ କଲେ ବି ତ ଟେଷ୍ଟ ଲାଗ୍ବାନ ଆର୍ ଦୁଇଟା କଲେ ବି ଟେଷ୍ଟ ଲାଗ୍ବାନ। ବାକି ଇଟା କିନି ତେଲ୍ ନାଇଁ ଦେଇ ଶୁଖା କରେଇ ଏ। ଟିକେ ବାରି ତେଲ୍ ଦେଇଥିମି ବେଲେ ୱାନ୍ ନାଇଁ ହେବାର୍। ଆର୍ ହେଟା ମୁଇଁ ଇହାଦେ ଲଟକିଛି, ଟିକେ ଟାଇଟ୍ ହଉଛି। ଏଟା କିନି ଗୁଟେ ଛୁଆର୍ ବାର୍ଥଡେ ହଉଛେ, ବେଲେ କିନି ବାବା ଛୁଆ ଏ, ବେଲେ କିନି ଏଟା କାଁ କାଣା ପ୍ରୋଗ୍ରାମ୍ ମାନେ କରୁଛନ୍, ବେଲେ ଏଟା ବଜଉଛନ୍। ଦେଖୁନ୍ କେନ୍ତା ମସ୍ତ ହେଇଛେ ପିଠା ଯେ। ଆରୁ ପୁରା ଏତେ ଫୁଲିଥିଲା କିନି, ସକାଲେ ସୁଜି ଦେଇଥିଲି, ବିରି ବାଟଲାଟା ଥିଲା, ପୁରା କେତେ ଫୁଲିଥିଲା, ବର୍ର କରୁଥିଲା, ଫେଫଲ୍ ବର୍ର କଲା ବାଗିର୍ ହେନ୍ତା ହଉଥିଲା। ବେଲେ କିନି ହେଟା ଅଏନ୍ ହେଇଛେ ନା। ଆର୍ ଦୁଇ ତିନିଟା ବନେଇଥିଲେ ଠିକ୍ ହେଇଥିତା, ବାକି ମୁଇଁ ଗୁଟେ କରିଦେନି ବେଲେ ଠିକ୍ ନାଇଁ ହେଲା। ଆରୁ ଟାଇମ୍ ଥିଲା ଇହାଦେ କିନି ବଲ ଜହ ବେଲ୍ ଟିକେ ଅଟକାଥିସି ଇହାଦେ କମ୍ ଇଟା କରି କରି, ବାକି ଟାଇମ୍ ନାଇଁ ମୋର୍ ପାଖେ। ଆରୁ ମୁଇଁ ଇହାଦେ କିନି କାଣା କରିଛେଁ ଦେଖୁନ୍। ଆରୁ ଇଟା ପିଠାକେ କିନି ଭାଗ୍ କରି ଦଉଛେଁ, ଖାଏମା, ପ୍ରିୟା ଖାଏବା, ତାର୍ ବାପା ଆର୍ ମୁଇଁ। କିରଣ କିନି ଏତେ ବେଲ୍ ହେଲାନ, ଅନ୍ଧାର୍ ହେଲାନ, ତାର୍ ମାନେ କଲେଜ୍ନୁ ନାଇଁ ଆଏବାର୍। ଆର୍ ମୁଇଁ ତାହାକେ ଧପଡ଼ଉଥିଲି ଇହାଦେ ଫୋନ୍ କରି କରି, ବେଲେ କିନି ଫୋନ୍ କାଟିଦେଲା। ଇମାନଙ୍କର କିଛି ସେନ୍ତା ଏ। ଆରୁ କେତେବେଲେ ଆଏବୁ ବୋଲିକରି କହେଲି ଯେ କିନି, ର ଅନ୍ଧାର୍ ହେବା ବଏଲା, ବେଲେ କିନି ଯେତେବେଲେ ଆଏବୁ ଆଏବୁ ଆ ବଏଲି ତେହେର। ଆର୍ ମୁଇଁ ଇହାଦେ କାଣା ରାନ୍ଧ୍ମି ଯେ ଦେଖୁନ୍। ଆର୍ କିରଣ ବାବା କିନି ଚିକେନ୍ ଆନିଛନ୍, ଆରୁ ତାପରେ ମୁଇଁ ଇଟା ନାଇଁ ଖାଏବାର୍। ଆର୍ ଚିକେନ୍ ଏନ୍ତା କାଁ କାଣା ମାଛ ମାଂସ ଏନ୍ତା କାଣା ଖାଏଲେ କିନି ମୋର୍ ଦେହ ନସି ଯାଉଛେ, ହେଥିଲାଗି ନାଇଁ ଖାଏବାର୍ ମୁଇଁ। ଆରୁ ତାପରେ କିନି ବାହାରେ ହେଟା ରାନ୍ଧୁଛନ୍, ମସଲାଟା ମୁଇଁ ବାଟିଦେଲି, ଆରୁ ତାପରେ ବାହାରେ ରାନ୍ଧୁଛନ୍। ଆର୍ ମୋର୍ ଲାଗି କିନି ବାଇଗନ୍ ପାତଲ୍ଘଟା ସତଲୁଛେଁ ମୁଇଁ, କଞ୍ଚା ମିର୍ଚା ବାଇଗନ୍ ପାତଲ୍ଘଟା ଦେଇକରି ସତଲି ଦେସି ବଏଲି। ଆର୍ ତାପରେ ହେଟା ବାହାରେ ମୁଇଁ ମସଲା ଖାଲି ବାଟିଦେଲି, ଜୁଏ ଜାଲ୍ଲି ଆର୍ ତାପରେ ରାନ୍ଧୁଛନ୍, ଆର୍ ତାପରେ ଖାଏବେ, ତାପରେ ମାଜ୍ବେ ତାର୍ ମାନେ। ମୁଇଁ କିଛି ନାଇଁ କରେ, ମୁଇଁ ନାଇଁ ଛିଆଟିଆ କିଛି ନାଇଁ କରେ ବଏଲି। ବେଲେ କିନି ହଁ, ତୁଇ ନାଇଁ କିଛି କରବୁ, ହେଲେ ଖାଲି ମସଲା ଟିକେ ବାଟିଦେ ବଏଲେ ବାଟି ଦେଇଥିନି। ଆର୍ ବାଇଗନ୍କେ ମୁଇଁ ରାନ୍ଧ୍ମି, ଆର୍ ବାଇଗନ୍ ପାତଲ୍ଘଟା ସାଙ୍ଗେ ମୁଇଁ ଖାଏମି। ବାଇଗନ୍ ପାତଲ୍ଘଟା ଦେଖୁନ୍ ସିଝି ଗଲାନ। ଏଟା ବେସାର୍ କିନି ବାଟ୍ଲାଟା ଯେନ୍ ଥିଲା, ବେସାର୍ ନାଇଁ, ସରି, ସରି, ମସଲା ଥିଲା, ମସଲା ଟିକେ ଲଗେଇମି। ବାକି ସୁର୍ଷୋ ବେସାର୍ ଟିକେ ଦେଲେ ବାଇଗନ୍ ତୁନ୍ ନାଇଁ ହେସି, ବାକି ସୁର୍ଷୋ ବେସାର୍ ନେସି ଏନ୍ତା ବେସାରେ। ଆର୍ ମସ୍ତ ହେଇକରି ସିଝିଯାଇଛେ ଦେଖୁନ୍ ଆମର୍ ବାଇଗନ୍। ଏଟା ଯେନ୍ ମସଲା ଥିଲା, ଟିକେ ବାଗିର୍ ଦେଇଦେସିଁ ବୋଲିକରି ଦଉଛେଁ। ଜହ ମସଲା ଦେଲେ କିନି ରାଗ୍ କରସି, ପେଟ୍ ଜଲାସି। ଆର୍ ଇଟା ଅମିଲତା କି କାଣା ଯେ ମୁଇଁ କହି ନାଇଁ ପାରେ। ଆଜିକା ଫିର୍କେ ଯାଇଥିଲି ଅତାବିରା ବେଲେ ଟ୍ୟାବଲେଟ୍ ଫିର୍ ଆନିଛେଁ ମୋର୍ ଲାଗି। ଆରୁ ଡାକ୍ତରଖାନା ଯିବାକେ କିନି ମତେ କେତେ ଇଞ୍ଜେକ୍ସନ୍ ପତର୍ ସେଲାଇନ୍ ସୁଜା କିନି କଧରା ଲାଗି ମରସି ଆର୍ ଡର୍ ଲାଗ୍ସି। ହେଥିର୍ଲାଗି କିନି ନାଇଁ ଇଟା କରବାର୍। କେତେ ଫିର୍ ଟିକେ ମସଲା ରଖ୍ମି ବୋଇଲି, ଆରୁ ଫିର୍କେ ସବୁ ମସଲାକେ ଦେଇଦେଲି ଦେଖୁନ୍। ଆର୍ ବାଇଗନ୍ ତୁନ୍ କିନି ଏତେ ଟେଷ୍ଟ ଲାଗୁଥିଲା ଯେ କିନି କହେଲେ ନାଇଁ ସରେ, ବହୁତ ଟେଷ୍ଟ ଲାଗୁଥିଲା। ଆର୍ ଇନ ଦେମି ମୁଇଁ ପାଏନ୍। ପାଏନ୍ ଟିକେ ଦେଲେ ତ ସିଝବା ହେଲେ। ଭିଡିଓକେ ଦେଖୁନ୍, ଫୁଲ୍ ୱାଚ୍ କରୁନ୍, ଭିଡିଓ ଭିତରେ କାଣା ଅଛେ ଜାନିପାରବେ। ଆର୍ ଭିଡିଓକେ କିନି କମେଣ୍ଟ କରବାରଟା ନାଇଁ ପାସରିବେ ବିଲକୁଲ। ଆରୁ ମୁଇଁ ବି ରେଗୁଲାର ଦେଇ ନାଇଁ ପାରଲି, ଆରୁ କାଲିକା ନାଇଁ ଗଲା ମୋର୍ ଭିଡିଓ। ଆରୁ ଆଜିକା ଇଟା କିନି ଦେଖୁନ୍, ଦୁଇପହରେ ତ ନାଇଁ ଗଲା, ସନ୍ଧ୍ୟା ବେଲକେ ଯିବା ବୋଲିକରି ମୁଇଁ ଭାବୁଛେଁ, ନାଇଁ ବୋଲିକରି ଭାବୁଛେଁ ଇଟା। ଆରୁ କାଁ କର୍ମା କହ, ଦେହ ପା ନାଇଁ ଠିକ୍ ରହେବାର୍ ବୋଲିକରି ନାଇଁ ପାରବାର୍, ଇଆଡ଼େ ସିଆଡ଼େ ବି ହେଇଯିବାର୍ ଲାଗି ନାଇଁ ଇଟା କରବାର୍। ଭିଡିଓକେ ଇନେ ରଖୁଛେଁ, ବାଏ।